ହ୍ୟାଲୋ, ସମସ୍ତଙ୍କୁ ଜୁହାର, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ ଆଉ ଆପଣମାନଙ୍କର ପରିବାର ବି ବହୁତ ଭଲରେ ଥିବେ। ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ଆଜି ହଉଛେ ରଥଯାତ୍ରା ଆଉ ସମସ୍ତଙ୍କେ ମୋର୍ ଆଡ଼ୁ ହ୍ୟାପି ରଥଯାତ୍ରା। ଆପଣମାନଙ୍କର ସାଇଡ଼୍ରେ କେନ୍ତା ବର୍ଷା ହଉଛେ? ଆମର୍ ସାଇଡ଼୍ରେ ତ ପୁରା ମସ୍ତ ବର୍ଷା ହଉଛେ ଆଉ ବର୍ଷାର କମବାର କିଛି ଚାନ୍ସ ନେଇ ନା, ଏନ୍ତା ହିଁ ବର୍ଷା ହଉଥିବା। ଆଉ ରଥଯାତ୍ରା ଦିନ ତ ବର୍ଷା ହେସି ଏକା, ଏଟା ତ ଜାନଲା କଥା। ତ ଆଜି ଚାଲ ଆପଣମାନକେ ମୁଇଁ ଦେଖଉଛେଁ ଆମର ଆଜି କାଣା କାଣା ସ୍ପେସିଆଲ ହେବା ଆଉ ରଥଯାତ୍ରା ଆମର ଗାଁରେ କେନ୍ତା କିନା କରା ହଉଛେ, କାଣା ଆପଣମାନକେ ମୁଇଁ ଦେଖାବି। ତ ଆପଣମାନେ ଏନ୍ତା ହିଁ ମୋର ଭିଡ଼ିଓକେ ଦେଖୁଥିବେ ଆଉ ଏଣ୍ଡ ଯାଏଁ ଦେଖିବେ। ତ ଚାଲ, ଆପଣମାନେ ମୋ ସାଙ୍ଗେ ଏନ୍ତା ହିକା ଜୁଡ଼ି ହେଇକିନା ଥାନ୍ ଆଉ ମୋର ଭିଡ଼ିଓସ୍କେ ଏନ୍ଜୟ କରନ୍। ତ ମୁଇଁ ଏଇଟା କୁମଡ଼ା ଶାଗ୍ ରାନ୍ଧି ଦେଇଛେଁ, ଆଉ ଏଟାକେ ଟିକେ ଟାଇମ୍ ଲାଗି ଘୋଡ଼େଇ ଦେସି, ସିଝି ଯାଉ। ଏବେ ଏଇଟା ମୁଇଁ ଆଲୁ ଆଉ କଦଲୀକେ ଭାଜି ଦେବି, ତାୱା ଫ୍ରାଏ କରବି। ତ ଏନ ମୁଇଁ ମୋର୍ ତାୱାକେ ଗରମ କରିଦେଇଥିଲି ଆଉ ଏଇଟା ତେଲ୍ ପକେଇଦେଲି। ଏବେ ଗୋଟେ ଗୋଟେ କିନା ଆଲୁକେ ଏନ ଫ୍ରାଏ କରିଦେବି। ତ ଦେଖନ୍, ଏଇଟା ସବୁ ମୁଇଁ ପକେଇ ଦେଇଛେଁ ନା। ଏବେ ଏଟାକେ ଟିକେ ଟାଇମ୍ ଲାଗି ଘୋଡ଼େଇ ଦେଇଥିସି। ତ ଏଇଟା ମୋର୍ ଆଲୁକେ ମୁଇଁ ଏବେ ଓଲଟେଇ ଦେଇଛେଁ। ଏଇଟା ସବୁ ସିଝିଗଲା ପରେ ମୁଇଁ ଆଲୁକେ ଗୋଟେ ଗୋଟେ କିନା କାଢ଼ି ଦଉଛେଁ ସବୁକେ। ଏବେ ଏଇଟା ମୁଇଁ ସେ ଡାଲ୍କେ ରାନ୍ଧବା ଲାଗି ମରିଚ ଆଉ ପିଆଜକେ ଭଲରେ ଭାଜି ନଉଛେଁ। ଏଟା ଭାଜି ହେଇ ସାରିଲା ପରେ ମୁଇଁ ସେ ଡାଲ୍କେ ପକେଇଦେବି ଇନ। ତ ଏଇଟା ଭାଜି ହେଇଗଲା ନା, ଏବେ ମୁଇଁ ମୋର୍ ଡାଲ୍କେ ପକେଇଦେବି ଏଟାକେ। ଆପଣମାନଙ୍କର ସାଇଡ଼୍ରେ ଇ ଡାଲ୍କେ କାଣା କହେସନ୍, ମତେ କମେଣ୍ଟ କରିକିନା ଜଣାବେ। ତ ମୁଇଁ ଇନ ନୁନ୍ ପକେଇଦେବି। ନୁନ୍ ପକେଇ ଦେଇକିନା ତାକେ ଭଲରେ ଘାଣ୍ଟି ଦେବି। ଆଉ ଏଟାକେ ଘାଣ୍ଟିଲେ ହିଁ ହେସି ଭଲସେ, ନାଇଁ ହେଲେ ଗୋଟେ ଜାଗାରେ ହେଇଯିବା। ତ ଏଟାକେ ସବୁବେଲେ ଘାଣ୍ଟୁଥିବାକେ ପଡ଼ବା। ତ ଦେଖନ୍, ଇଟା ମୋର୍ ଆଲୁ ଭଜା, ଇଟାକେ ମୁଇଁ ଭାଜି ଦେଇକିନା କାଢ଼ି ଦେଇଛେଁ। ଆର୍ ଇଟା ମୋର୍ କୁମଡ଼ା ଇଟା ହେଇଗଲା ନା, ଆଉ ଇଟା ମୋର୍ ସେ ଡାଲ୍ ଶାଗ୍ ବି ହେଇଗଲା ନା। ଗାଇସ୍, ଇଟା ମୁଇଁ ହାଫ୍ ରେଡ଼ି ହେଇଛେଁ। ଆଉ ବର୍ଷା ହଉଥିଲା ତ, ସେଥିର୍ଲାଗି ମୁଇଁ ଟିକେ ଲେଟ୍ରେ ଯିବା ବୋଲି କହିଲି। ତ ବର୍ଷା ଫାଇନାଲି ଛାଡ଼ିଗଲା ନା। ଆଉ ଏଇଟା ମୁଇଁ ରେଡ଼ି ହେଇକିନା ଅଛେ, ଖାଲି ଡ୍ରେସ୍ ପିନ୍ଧବି। ତ ଚାଲ, ଆଗକେ ଦେଖଉଛେ ଆପଣମାନକେ। ଗାଇସ୍, ମୁଇଁ ଏଇଟା ରେଡ଼ି ହେଇଗଲି ନା, ଆଉ ଏବେ ବାହାରବି ସେନ୍କେ। ଇ ଆମର୍ ପାଖେ ଏକା ନା, ଆମର୍ ପାଖେ ଏକା ନା, ସେନ ରଥ୍ ଆସ୍ବା, ଆମର୍ ଗଲି ସାହି ପାଖରେ ଏକା। ତ ଚାଲ, ଆପଣମାନକେ ରଥଯାତ୍ରା ଦେଖେଇ ନଉଛେ। ତ ଦେଖନ୍, ଇଟା ମୁଇଁ ବାହାରି ପଡ଼ଲି ନା ଜଗନ୍ନାଥ ମନ୍ଦିର ଆଡ଼େ। ଆଉ ଏବେ ବେଶୀ ଭିଡ଼ ତ ମତେ ନେଇ ଲାଗବାର୍ ବେଶୀ ଭିଡ଼ ହେବେ ବୋଲିକିନା, ଟିକେ ଟିକେ ବର୍ଷା ହଉଥିଲା। ଆଉ ଦେଖ, ଏଇଟା ସାଇଡ୍ ସାଇଡ୍ ଆଡ଼େ ଟଏଜ୍ ମାନେ ଅଛେ, ମିଠା ଦୋକାନ ମାନେ ଅଛେ। ଆଉ ଛୋଟ ଛୋଟ ଛୁଆ ମାନକେ ତ ବଢ଼ିଆ ହେଇଛେ ଏଇଟା, ଖାଲି ଖେଲନା ଦୋକାନ ଯେନ ବି ଦେଖଲେ। ତ ଦେଖନ୍, ସେ ପାଖରେ ଆମର ରଥ ଅଛେ। ତ ଫାଇନାଲି ଗାଇସ୍, ଏଇଟା ମୁଇଁ ଆମର ଜଗନ୍ନାଥ ମନ୍ଦିରକେ ପଲେଇ ଆଇଲି ନା, ଯେନ୍ତାକି ଆପଣମାନେ ଦେଖିପାରୁଥିବେ। ଆଉ ଆପଣମାନକେ ଆମର ଜଗନ୍ନାଥ ଭଗବାନକେ ବି ମୁଇଁ ଦେଖେଇଦେବି, ଦର୍ଶନ କରେଇଦେବି ଆପଣମାନକେ। ତ ଦେଖନ୍, ଏଇଟା ଆମର ଜଗନ୍ନାଥ ଭଗବାନ। ଏଇଟା ତାଙ୍କେ ମୁକୁଟ ପିନ୍ଧେଇ ଦଉଛନ୍। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ମୁଇଁ ଭଗବାନକେ ପ୍ରାର୍ଥନା କରୁଛେ କି ସମସ୍ତଙ୍କେ ସବୁବେଲେ ଖୁସିରେ ରଖନ୍। ତ ଏଇଟା ଆମେ ପୂଜା ସରେଇ ସାରଲୁ ନା, ଆଉ ଭଗବାନକେ ଦର୍ଶନ ବି କଲୁ। ଏଇଟା ମନ୍ଦିର ଦେଖେଇ ଦଉଛେଁ ଆପଣମାନକେ, ଆମର ଗାଁର ଜଗନ୍ନାଥ ମନ୍ଦିର। ଆପଣମାନେ ଦେଖିଦିଅନ୍ ଟିକେ। ତ ଏଇଟା ଆମେ ମନ୍ଦିରରୁ ଆମେ ସିଧା ବାହାରି ପଡ଼ଲୁ ଘର ଆଡ଼େ। ଆଉ ପାଖରେ ହିଁ ଅଛେ, ସେ ସାଇଡ୍ ମନ୍ଦିର ଅଛେ, ଆଉ ଆମର ଘର ସେ ଆଗାଡ଼େ ଅଛେ। ତ ଏଇଟା ଆମେ ସମସ୍ତେ ଯାଉଛୁଁ। ଏବେ ଟିକେ ବେଶୀ ଭିଡ଼ ନେଇ ନା, ପଛକେ ବେଶୀ ଭିଡ଼ ହେବେ। ଗାଇସ୍, ତ ମୁଇଁ ଏବେ ମନ୍ଦିରରୁ ଜଷ୍ଟ ଆସିଲି। ବେଶୀ ଦୂର ନାଇଁ ନା, ପାଖରେ ହିଁ ଅଛେ। ଆଉ ଭଲ ଲାଗଲା, ଭଗବାନକେ ଦର୍ଶନ କଲି, ମନକେ ବହୁତ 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 ଖୁସି ଲାଗଲା, ଶାନ୍ତି ବି ଲାଗଲା ମତେ। ରଥ ହେନୁ ବାହାର କରବେ। ସେ ରଥ ହେଲା ଆମର ଦୋକାନ ସାମ୍ନାରେ ହିଁ ହେବା। ଆମର ଦୋକାନ ହେଲା ଚପଲ ଦୋକାନ ଅଛେ, ତ ତାର ସାମ୍ନାରେ ହିଁ ଆମର ଶିବ ମନ୍ଦିର ଅଛେ, ଯେନ୍ଟାକି ମାଉସୀ ମା ମନ୍ଦିର ଅଛେ। ତ ସେନକେ ହିଁ ଆସବା। ତ ଆପଣମାନକେ ମୁଇଁ ଆଗକେ ମୁଇଁ ଦେଖାବି କି ଭଗବାନ ଆସବାଟାକେ। ତ ଫିଲହାଲ ଗାଇସ୍, ସେ ପାଖରେ ଯାଇଥିଲି ବୁଲବା ଲାଗି, ତ ବହୁତ ଭିଡ଼ ଥିଲା ଦୋକାନ ମାନଙ୍କରେ। ଆଉ ନାଇଁ, ବେଶୀ କିଛି ତ ନାଇଁ କିଣି, ଟଏଜ୍ ଯାକ ହିଁ ଆଣିଥିଲା ଛୋଟ ଛୋଟ ଛୁଆମାନଙ୍କର। ଲେକିନ୍ ମୁଁ ଗୋଟେ ଜିନିଷ ଆଣିଛେ ଗାଇସ୍, ତ ଟାଣା, ମୋମୋସ୍। ତ ମୁଇଁ ଏଇଟା ମୋମୋସ୍ ନେଇକିନା ଆସିଛେ, ସେନ ତ ମୁଇଁ ଖାଇ ନାଇଁ ପାରେ, ତ ଇନ ଏକା ଖାଇବି ମୁଇଁ। ଘରେ ପାର୍ସଲ୍ ନେଇକିନା ପଲେଇ ଆସିଛି। ଚାଲ ଟେଷ୍ଟ କରିକିନା ଦେଖମା ଚଟନି ସାଙ୍ଗେ। ଚଲୋ, ବଢ଼ିଆ ଅଛେ। ଆଉ ମୁଇଁ ଖାଇସାରସି, ଖାଇକିନା ଆପଣମାନଙ୍କ ସଙ୍ଗେ ଆଉ ଥରେ ଦେଖା ହଉଛେ। ତ ସେତେବେଲେ ଲାଗି ଟିକେ ବ୍ରେକ୍ ନେବାର ପଡ଼ବ। ତ ଗାଇସ୍, ଏଇଟା ମୁଇଁ ମୋର୍ ଖାନା ଖୁସି ସାରଲା ପରେ ମୁଇଁ ପଲେଇ ଆସିଛେ ଭଗବାନକେ ଦର୍ଶନ କରବା ଲାଗି। ଆଉ ଏଇଟା ପ୍ରଭୁ ଆମର୍ ସାଇଡ଼୍ରେ ହିଁ ଆସିଛନ୍। ଆଉ ଆମର୍ ଦୋକାନ ହେଲା ଗାଇସ୍ ସେଇଟା, ଯେନ୍ ଗ୍ରୀନ୍ କଲର୍ର ଅଛେ। ରହି ଜୀବନୀ ଅବୁଝା ହୋଇ, କେବେ ଜାଣି ଶୁଣିଛି ଶୋଇ, ରହି ଜୀବନୀ ଅବୁଝା ହୋଇ, ଅନ୍ତରରୁ ନିବେଦନ। ତ ଏଇଟା ଫାଇନାଲି ଭଗବାନ ଆମର ସାମ୍ନାରେ ହିଁ ଅଛନ୍ ଆଉ ତାଙ୍କୁ ଏବେ ଓହ୍ଲଉଛନ୍ ତଲେ ମାଉସୀ ମାଙ୍କର ମନ୍ଦିରକେ ନେବା ଲାଗି। ହେ ଜଗନ୍ନାଥ ସ୍ୱାମୀ, ହେ ଜଗନ୍ନାଥ ସ୍ୱାମୀ। ତ ଏବେ ମୁଇଁ ଘରକେ ପଲେଇ ଆଇଲି ନା। ତ ଆପଣମାନକେ ଯଦି ମୋର୍ ଭିଡ଼ିଓ ପସନ୍ଦ ଲାଗଲା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। Bye bye guys.